ମଖା ପିଠା। ଆଉ ଦେଖ କେନ୍ତା ଏ ଗାଡ଼ି ଆକ୍ଚୁଆଲି ରାସ୍ତାରେ କାଣା କହେସନ୍ ନୁ ମେଟାଲ ଡାଲୁଛେ। ସବକେ ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ସୋ, ଆଜିକା ଯିବାର ଅଛେ ଆମକୁ ଟିଟଲାଗଡ଼। ଆଉ ଆକ୍ଚୁଆଲି ୟାର ସଡନଲି ଯିବାକେ ପଡୁଛେ, କାଏଁ ଯେ ବୋଇଲେ ଦେଖ, ଆମର୍ ଘରେ ବନେଇଥିଲେ ରଖା ପିଠା, ବୋଇଲେ ସେଟା ନି କରି ଯିବାକେ ଅଛେ। ସୋ, ଚାଲ ଯିମା, ଆଗକେ ମିଲମା। ଆଉ ଆକ୍ଚୁଆଲି ୟାର ଟିକେ ମଜା ମସ୍ତି କରି କରି ଯିମା ଆଜିକା। ଟିକେ କଣ୍ଟିନ୍ୟୁ ରହ। ବ୍ଲଗ୍ ଯଦି ଭଲ୍ ଲାଗବା ବୋଇଲେ ଲାଇକ୍ କରବ, କମେଣ୍ଟ କରବ, ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ଆଜିକା ଆକ୍ଚୁଆଲି ମୋର୍ ଆଇ ବୁଢ଼ୀ ବନଉଛନ୍, କାଣା କହେସନ୍, ରଖା ପିଠା। ଆଉ ଦେଖ କେନ୍ତା ବନାସନ୍ ଯେ ଟିକେ ଶିଖି ପକ ତମେ ମାନେ ବି। ଏଟା ତେଲରେ ଡବକୁଛେ, ଦେଖୁଛ କେନି? ଏନ୍ତା କରି ବନାଯାଏସି। ଆକ୍ଚୁଆଲି ଡୁଆନ କାଢ଼ସନ୍ ଆଉ ସେତୁଇ ଉଲଦିସନ୍ ତେଲ ଉପରେ। କେନ୍ତା ଉଫଲୁଛେ ଉପରେ ଦେଖ, କେନ୍ତା ଉଫଲୁଛେ ଦେଖୁଛ କେନି? ଆକ୍ଚୁଆଲି ୟାର ମୋର୍ ଲାଲ ଥିପି ଗଲାନ ଦେଖିକରି। ଆଉ ଆକ୍ଚୁଆଲି ଏନ୍ତା କରି ଡୁଆରେ ବୁଡ଼ାସନ୍ ଆଉ ହେନ ଡାଲସନ୍। ଦେଖୁଛ, ଇହାଦେ ଆଉ ଗୁଟେ ଡାଲବେ ମୋର୍ ଭାଇ। ଦେଖ, ଏନ୍ତା କରି ଡାଲସନ୍। ଆଉ ଇ ଚୋର୍ କେ ଦେଖୁଛ କି ନାଇଁ? କାଁ ପିଠା, କାଁ ପିଠା ବୋଲୁଛେ ଦେଖ। ଆଉ ମୋର୍ ମା ଦେଖୁଛନ୍, ଆକ୍ଚୁଆଲି ସେମାନେ ନାଇଁ ଜାନନ୍, ତ ହେଥିର୍ ଲାଗି ମୋର୍ ଆଇ ବନଉଛନ୍। ଆଉ ମୋର୍ ମା ଦେଖୁଛନ୍, କେନ୍ତା ଦେଖୁଛନ୍ କି ନାଇଁ? ମୋର୍ ଭାଇ ବନଉଛନ୍ ରଖା ପିଠା ଘରେ, ଆଉ ମୁଇଁ ବାହାରେ ଟିକେ ଟହଲି ଦେଖୁଛେଁ। ଆଉ ମୋର୍ ମା କହେଲେ କି କାଣା, ଧନିଆ ପତର୍ ୟା ଚଟନି ପତର୍ କହେସନ୍, ସେଟା ଆନବାର୍ ଲାଗି ଯାଉଛେଁ ମୁଇଁ। ଆଉ ଆକ୍ଚୁଆଲି ଇଟାକେ ଦେଖୁଛ ନି କେନ୍ତା ନାଟକ କରୁଛେ ସିଗନ୍ ନକା। ଆଉ ମତେ କହେଲା ତୋର୍ ବୁଆ। ଆକ୍ଚୁଆଲି ହାଫ୍ ପ୍ୟାଣ୍ଟ ପିନ୍ଧି କରି ଯାଉଛେଁ ବୋଇଲେ ମତେ ଟିକେ ହାଫ୍ ପ୍ୟାଣ୍ଟ ଟିକେ ନାଇଁ ଜମେ। ଆଉ ଫାଇନାଲି ମୁଇଁ ପହଞ୍ଚି ଗଲି ମୋର୍ ଭାଇ ଘର୍ ତାକର୍ ବାଏର୍‌କେ। ଆଉ ଆକ୍ଚୁଆଲି ଇଟା ତାର ବାଡ଼ା ଦେଇଛନ୍, ଘେରା ଦେଇଛନ୍, ଆଉ ଏନ କାଣା ପିଆଜ୍ କରିଛନ୍, ପିଆଜ୍ ଆଉ ଆମ୍ ଗଛ୍ ମାନେ ଜଗା ହେଇଛେ। ଆଉ ଏଟା ହଉଛେ ମନ୍ଦାର ଗଛ୍, ଆଉ ତାକର୍ ଜାମ୍ ଗଛ୍ ଇଟା ଅଛେ। ଆଉ ଏନ ଜାମ୍ ମୁଇଁ ବହୁତ ଖାଇଲି ଇ ବର୍ଷ, କାଏଁ ଯେ ବୋଇଲେ ମୁଇଁ ଘରେ ହେଇଥିଲି ନା ଇ ବର୍ଷ, ତ ବହୁତ ଖାଇଲି ଜାମ୍। ଆଉ ଏଟା ହଉଛେ ସେ ଚଟନି ପତର୍, ଆଉ ଚଟନି ପତର୍ କି ଧନିଆ ପତର୍ କହେସନ୍ ଯେ। ସୋ, ମୁଇଁ ଛିଡ଼ା ଛିଡ଼ି କରସି, ଆଉ ଯିମା ଘରେ। କାଁ ପିଠା ବନଉଛେ? शाबाश बेटा। ଆମର୍ ଘରେ ଏଇଟା ଗୋଟେ ପରମ୍ପରା ହେ ଯେ ଦେବତାକେ ନାଇଁ ଥିବା ବାର ତକ୍ ଆମେ ମାନେ କିଛି ନାଇଁ ଖାଉଁ, ପିଠା ହଉ ୟା ଯାଣା ବି ହଉ। ଟିକେ କର କଞ୍ଚା ଅଛେ, ଗୋଲ ହେଇଯାଉଛି ଯେ ଅସାର ନାଇଁ ଯେ। ପିଠା ନା କାଁଟା ଗୋ ମା? ରଖା ପିଠା। ରଖା ପିଠା। କାଁ କାଁଟା ବନସି ଏଇଟା? ଏଇଟା ବିରି, ଅଲୁଆ ଚଉଲ, ଉଷୁନା ଚଉଲ। ବୋଲେ ବିରି କର ବନସି ନା ଆଜ୍ଞା? ଆକ୍ଚୁଆଲି ୟାର ସୁଭାଷ ନା ପିଠା ଖାଇବାର୍ ଲାଗି ପୁରାପୁରି ତଲବଲେଇ ଯାଉଛନ୍। ଖାଇମି, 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 ଖାଇମି ହଉଛନ୍ ଖାଲି। ଆସ ଖାଇବ, ଆସ। କହେଲା କି ଇହାଦେ ନାଇଁ ଖାଏ ବୋଲୁଛନ୍, ଦେଖୁଛ କି ନାଇଁ? ଦେଖ କେତେ ନାଟକ କରି ଜାନିଛନ୍ ଏମାନେ। ଆଉ ମୋର୍ ମା ବନଉଛନ୍ ଆଉ ଗୋଟେ କାଣା ଚୋକେଲ୍। ଆଉ ଚାଲ ମୁଇଁ ଖାଇସି ୟାର, ଗୋଟେ ଖାଇ ଦେଖନା, ହେଁ। କେନ୍ତା ଲାଗୁଛି ଯେ ଟିକେ ଟେଷ୍ଟ କର୍ମା। ଆଉ ଖାଇ ଦେଖ। ଆ ଫାର, ଆ ଫାର, ଆ ଫାର। ସୋ, ମୁଇଁ ଖାଇ ଦେଖସି, ହେଁ, କେନ୍ତା ଲାଗୁଛି ଟେଷ୍ଟ ଯେ। ବାଃ କି ବାଃ। ବହୁତ ଲାଗୁଛେ ୟାର ଆକ୍ଚୁଆଲି, ଆଉ ବହୁତ ମସ୍ତ ବି ଲାଗୁଛେ। ଖାଇବ କିଏ କିଏ କମେଣ୍ଟ କର, କିଏ କିଏ ଖାଇବ ହେଲେ କମେଣ୍ଟ କର। ହେତେବେଲେ କହୁଥିଲେ ନାଇଁ ଖାଏଁ ବୋଲି କରି, ଆର୍ ଇହାଦେ ନାଇଁ କେନ୍ ଲୁକେଇ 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 ଝାଡୁଛନ୍, ଦେଖୁଛ। ମୁଇଁ ଲାଇଟ୍ ଗୋଟେ ଧର୍ମି ଆଉ ଏନ୍ତା କରି ଯାଦୁ ଶିଖ୍ମି ବୋଲି କରି କଥା ତ ଗୁଜ୍ ବୁଆ ବି ନାଇଁ ଭାବିଥାଇ। अबे साले। ଇହାଦେ ଆମେ ବାହାରୁଛୁ ଟିଟଲାଗଡ଼। ଆଉ ଏଟା ହଉଛନ୍ ମୋର୍ ଦାଦା, ମୋର୍ ବୁଢ଼ା ଅଜା, ଆଉ ହେଟା ମୋର୍ ଆଇ, ଆଉ ଏଟା ହଉଛନ୍ ମୋର୍ ମା। ମୋର୍ ମାକେ ତ ତମେ ମାନେ ସବେ ଚିହ୍ନିଛ। ସୋ ଏଟା ଜୟ ଶ୍ରୀ ରାମ। ସିନ୍ଧେକେଲାରେ ଏତେ ଭିଡ଼ ହେସି ନା, ନାଇଁ କହନ, ଛୋଟିଆ ରାସ୍ତା ହଉଛେ। ତ ବଡ଼ ରାସ୍ତାଟେ ବନତା ବୋଲେ କେତେ ଭଲ୍ ହେତା। ଘୁମେ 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 ପେଟ୍ରୋଲ ପମ୍ପ। କେତେ? 100 କର୍ମା ନ। 100 ଦିଅ। ସୋ, ପେଟ୍ରୋଲ ପେଟ୍ରୋଲ ଭରସୁଁ ଆର୍ ବାହାରିମା, ଚାଲ। ଦେଖୁଛ କି ନି? ଦେଖିଥିବ ଏମାନଙ୍କୁ ବ୍ଲଗରେ, ମିନି ବ୍ଲଗରେ ଦେଖ। ଦେଖ, ନେକ୍ସଟ ଥର ଯେନ୍ ନାଇଁ କେଁ, ମୁହଁ ଫୁଲେଇଥିଲେ ଯେ ଏଇଥର ଖୁସ୍ ହେଇକରି ଆସୁଛନ୍, ଦେଖୁଛ କି ନି? ଆକ୍ଚୁଆଲି ୟାର, ଆମର ସିଲେଇକେଲା ପେଟ୍ରୋଲ ପମ୍ପରେ ନା, ଦୁଇ ତିନିଟା ପିଲା ଆସିଲେ ଆଉ ମୋର ୟୁଟ୍ୟୁବ ଚ୍ୟାନେଲର ନାଁ ପଚରୁଥିଲେ। झूठ पे झूठ, झूठ पे झूठ बोलती जा रही है, शर्म नहीं आती? ଆକ୍ଚୁଆଲି ପରାସରାରେ ଏଟା ଚାଲିଛେ ମ୍ୟାଚ୍, ଆଉ ଦେଖୁଛନ୍, ଖେଲୁଛନ୍। ଅଟକିଛୁ ଏଟା ଆକ୍ଚୁଆଲି। ଏ ଗାଡ଼ି ଆକ୍ଚୁଆଲି ରାସ୍ତାରେ କାଣା କହେସନ୍ ନୁ, ମେଟାଲ ଡାଲୁଛେ ବୋଲେ ଆମକେ ଅଟକିବାର ପଡ଼ଲା। ତ ଦେଖ, ଆମେ ଅଟକି ଦେଇଛୁଁ। ଆଉ ଉଡ଼ା ଉଡ଼ି ବି କରବା ବୋଲି କରି ଆମକେ ଅଟକିବାକୁ ପଡ଼ଲା। ଆଉ ସେମାନେ ବି କହେଲେ କି ଅଟକିଯ ଟିକେ। ଇଆଡ଼ୁ ଆମେ ଯାଇ ବି ପାରତା, ହେଲେ ଆମେ ନାଇଁ ଯିବାର। ସୁଭାଷକେ ଦେଖ, କେନ୍ତା ଉଠେଇ ଉଠେଇ ନଉଛନ୍, ଦେଖୁଛ କି ନି? ସୁଭାଷର ପୁରାପୁରି ହାଲତ ବ୍ୟାଡ୍ ହେଇଗଲାନ ଆକ୍ଚୁଆଲି। ଆଉ କବାଟ ଖୋଲୁଛନ୍ ବୋଲେ ଭିତର ଆଡ଼ୁ ଦିଆ ହେଇଥିଲା କବାଟ ବୋଲେ ଟିକେ ଭିଡ଼ ଲାଗଲା। ଆଉ ମତେ ଇଆଡ଼ୁ ଖାପି ଦେଲେନ। ଚାଲ ଭିତର ଆଡ଼େ ଢୁକ। ମୋର୍ ମା ଦେଇଥିଲେ ଯେନ୍ ଯେନ୍ ସାମାନ, ପିଠା ମାନେ ଆଉ କାଣା ମାନେ ଦେଇଥିଲେ ବୋଲେ ସେଟାକେ ରଖା ରଖି କରିଦେଲି। ଆଉ ମୋର୍ ମାମା ଘର୍ ତ ଆକ୍ଚୁଆଲି ୟାର୍ ଇଟା ଭାଡ଼ା ଘରେ ରହେସନ୍। ଆଉ ଏତେ ଭଙ୍ଗାର୍ ଘର୍କେ ସେମାନେ ନଉଛନ୍ କି 2000 ଟଙ୍କା ମାସକୁ ବୋଲେ ଭାବି ଦେଖ ତମେ କେତେ ପଇସା ନଉଥିବେ ଯେ। ଆଉ ଏଟା ହଉଛି କିଛି ବାହାରର ଭ୍ୟୁ। ରିଙ୍କି ପିଙ୍କି ପୁରାପୁରି ମୋବାଇଲ ଦେଖବାରେ ବିଜି ଅଛନ୍, ଦେଖ। झूठ पे झूठ, झूठ पे झूठ बोलती जा रही है, शर्म नहीं आती? ପିଠା ଖୁଆବାଲେ ବି ନାଇଁ ଖାଇବାର। ଆଉ ମୋବାଇଲ ଦେଖି। ପିଠା। ହାଏ, କେନ୍ତା ଅଛୁ? ଭଲ୍। ଆମେ ମୋର୍ ନାନା ଚା ଆନିଦେଲେ, ଆମେ ଚା ଚୁଇ ଟିକେ ପିଆ ପିଇ କରସୁଁ, ଆଉ ତାର୍ ପରେ ଟିଟଲାଗଡ଼ ଟିକେ ବୁଲାବୁଲି କର୍ମା। ଆଉ ସୁଭାଷକେ ଦେଖୁଛ ତ, ଏକଲା ଏକଲା ଉଡ଼େଇ ଦଉଛନ୍। ତ ଚାଲ ପିଉଁ। ଆକ୍ଚୁଆଲି ବହୁତ ଗରମ ଅଛି, ଫିର୍ ବି ଟ୍ରାଏ କର୍ମା, ପିଇ ପାରମୁ କି ନାଇଁ। ଇ ଗୁଲି ପକେଟ୍ ଦେଇଥ। ଯେ, ଦେଖ ବନା। ये क्या है? ବହୁତ ଗରମ ଅଛି ୟାର। ଆକ୍ଚୁଆଲି ନା, ଇହାଦେ ଆମେ ଯାଉଛୁଁ, କାଣା ତୁଲସୀ ତୁଷ୍ଟି କି କାଣା ଗୋଟେ କିଣବାର ଥିଲା ବୋଲେ ଯାଉଛୁଁ ବୁକ୍ ଷ୍ଟୋର୍କେ ଟିକେ। ତ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ରହ, ଦେଖ। ମୁଇଁ ପୂଜା ଦୁକାନକେ ପହଞ୍ଚି ଗଲି, ଆଉ ଇଟା ଗୋଟେ ବହି ଗୋଟେ ନେବାର୍ ଥିଲା ଆକ୍ଚୁଆଲି ମନ୍ତ୍ର ଫନ୍ତ୍ର ଲାଗି, ଆଉ ଇଟା କାଣା ପଞ୍ଚାନନ ମେଲା ଗୋଟେ ନଉଛେଁ ମୁଇଁ। ତ ବ୍ଲଗ୍ ଏତ୍କି ହିଁ ଥିଲା ଆଜିର ଲାଗି। ବ୍ଲଗ୍ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ।